ହ୍ୟାଲୋ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ। ମୁଇଁ ପୂଜା। ଆଉ ଆଜି ହଉଛେ ସଣ୍ଡେ, ଆଉ ସଣ୍ଡେର ଦିନ ଲାଗି ଆପଣମାନଙ୍କୁ ମୋର ତରଫରୁ ବହୁତ ବହୁତ ଶୁଭକାମନା। ଆଉ ମୁଇଁ ଗାଧି ପାଧି କରି ମୋର ରନ୍ଧାବଢ଼ା ଚାଲିଛେ, 9:30 ପାଖାପାଖି ହେଇଗଲାନ। ଆଉ ଆଜି କାଣା ଆମକୁ ବନାବାର ଅଛି, ପାପଡ଼ ଗୁଟେ ଟାଇପର। କେନ୍ତା କାଣା କରମୁ ସେଟା ବନାଲା ବେଲେ ଆପଣମାନଙ୍କୁ ମୁଇଁ ଦେଖାମି। ଆଜି ବ୍ଲଗିଂ ନି ହେଇପାରେ, ସେଟା ଦେଖିବେ। କେଁ ହେଲା ଯେ କି ବ୍ଲଗିଂ 2-3 ଦିନ ହେଇଗଲାନ, ଭଲସେ ନାଇଁ ହେବାର୍। ବେଲେ ଏଟା ଦେଖାମି। ଏଟା ଚୁଡ଼ି ସାରେ ନୂଆଟା ବାହାର କରି କରି ପିନ୍ଧି ଦେଇଛେଁ। ଦେଖୁଥିବେ ଆପଣମାନେ, ବହୁତ ଦିନ ହେଲାନ ନାଇଁ ପିନ୍ଧିତେ, ବେଲେ ପିନ୍ଧି ଦେଇଛେଁ ଆଜକା। ଆଉ ବଇଛେ ଏଇଟା। ବହୁତ ପୁରା ଝୁମୁରା ଝୁମୁରା ଲାଗୁଛେ ସାଙ୍ଗମାନେ। ତ ମୁଁ ଭାତ ହେଇଗଲାନ, ମୁନଗା ଆଲୁ ତରକାରୀ କରବାର ଅଛି। ଆଲୁ ମୁନଗା ସିଝି ଗଲାନ, କର୍ଲା ସିଝେଇଛେଁ। ଆଉ ତାରୁ କର୍ଲା ସିଝି ଗଲେ ତାରୁ ତେଲ୍ ପରଝି ଦେମି, କର୍ଲା କରିଦେମି ତରକାରୀ, ଆଉ ତାରୁ ପାପଡ଼ ଲାଗି ବନେଇ ବସ୍ମି, ବ୍ୟବସ୍ଥା କରମି। ଆଉ ସେଟା ଆପଣମାନଙ୍କୁ ଦେଖାମି, ଶିଖିବେ ଆପଣମାନେ, ଆପଣଙ୍କର ଘରର ଲାଗି ବନାବେ। ସୋଚ ବେଲେ କିଏ ଘରକେ ଗେଷ୍ଟ ଆଇଲେ ବି ତାହାକୁ ଖାଇବାର୍କେ ଦେଇପାରବେ, ବହୁତ ଟେଷ୍ଟି ଲାଗ୍ସି। ଆଉ ତ ଠିକ୍ ଅଛେ, ଚାଲୁନ୍। ତ ସାଙ୍ଗମାନେ, ଚାଲୁନ୍ ଆପଣମାନଙ୍କୁ ବତାମି ଚାଉଲ ପାପଡ଼ କେନ୍ତା କରି ଗୁଟେ ନୂଆ ଟାଇପର ଆମେ ବନାମୁ। ଇଟା ଦେଖୁନ୍, ଇ ଗଞ୍ଜରେ ପାଏନ୍ ଗରମ କରିଦେମା ପହେଲା। ମୁଇଁ ଅଲୁଆ ଚାଉଲ ଗୁଣ୍ଡ ନେଇଛେଁ, ଇଟା ଦେଖୁନ୍, ଇଟା ଅଛେ ଅଧା କେଜି ବାଗେ ନେଇଛେଁ, ଆଉ ସେ ହିସାବରେ ସେ ପରିମାଣରେ ପାଏନ୍ ଦେମି। ଇ ପାଏନ୍ ଗରମ ହଉଛେ, ଏଥିରେ ଏକା ଦେଇଦେମା ନୁନ୍ ସ୍ୱାଦ ଅନୁସାରେ, ଖାଇବାର ସୁଢ଼ା ଦେମା। ସୁଢ଼ା ନି ଦେଇକରି ଆମେ ଦଉଛୁଁ ପାପଡ଼ ଖାର୍ 1 ଚାମୁଚ ଆଉ ଅଧା କେଜି ଚାଉଲରେ ଆପଣମାନେ ମନେ ରଖିବେ, ଚାମଚେ ଆଉ ଅଧା ଆଉ ଜଷ୍ଟ ଟିକେ ବାକି। ଚାଉଲ ଯେହେତୁ ଆମର ଅଧା କେଜି ଅଛେ, ତ ଏଟା ଫୁଟବାରକେ ଟିକେ ଛାଡ଼ି ଦେସି ପାଏନ୍କେ। ଟିକେ ଢାପି ଦେଇଛେଁ ଏଟାକେ, କାଁ ହେଲା ଯେ ପାଏନ୍ ଜଲଦି ଗରମ ହେବା। ପାଏନ୍ ଗରମ ହେଇଗଲା ପରେ ଏନ୍ତା ଦେତେଲ୍ ଯିବେ, ଜଣେ ଦେତେଲ୍ ଯାଉଥିବା ଆଉ ଜଣେ ସେ ଆମେ ଯେନ୍ ରୁଟି ବେଲସୁଁ ବେଲନ୍ ଥି ଏନ୍ତା ତାର୍ ମାନେ ଘୁରାମା। ନି ଘୁରାମା ବେଲେ କାଣା ହେସି, ଅଟା ଗୁଟେ ଗୁଟେ ଜାଗା ନ କିନି ଲଟକି ଲଟକି କରି ଢିଣା ଢିଣା ହେଇକରି ରହିଯିବା, ଯେନ୍ଟା କି ଆମେ ଯେତେବେଲେ ବନାଲା ବେଲେ ସେଟା ଭଲ୍ ନି ବନଲେ ଫାଟି ଫାଟି ଯିବା। ଆଉ ସେ ଯେନ୍ ମେସିନ୍ ଥି ଦେଇକରି କରସୁଁ ସେନୁକା ବି ଭଲସେ ଧରେନି, ଫାଟି ବସବା। ବେଲେ ହେଥିର୍ ଲାଗି ଆପଣମାନେ ଧ୍ୟାନ ଦେବେ ଯେ ଧରି କରି କେନ୍ତା କରି ଗୁଟେ ହିସାବେ କରବେ ଯେ ସେଟା ସବୁବେଲେ ଚେଷ୍ଟା କରବେ, ଜଣେ ଦଉଥିବା ଆଉ ଜଣେ ଘାଣ୍ଟୁଥିବା। ଆଉ ବେଶୀ ଢିଣା, ବେଶୀ ଟାଣ୍ ନାଇଁ କରବେ କି ବେଶୀ ତାର୍ ମାନେ ଆପଣ ପାନିଆ ନାଇଁ କରବେ, ଲିମିଟ୍ ହିସାବେ କରବେ। ଆଉ ତାର୍ ସାଙ୍ଗେ ଆପଣ ଗ୍ୟାସ୍ର ଫ୍ଲେମ୍କେ ଟିକେ ସ୍ଲୋ କରିଦେବେ। ଆଉ ହାଇ ଥିବା ବେଲେ କାଣା ହେବା, ପୁଡ଼ି ଯିବା ତଲ୍ ଆଡ଼ୁ। ବେଲେ ହେଥିର୍ ଲାଗି ବହୁତ ମେହନତ କରବାର୍ ପଡ଼୍ସି, ଦୁଇଟା ହାତରେ ବି ଘେ ଘେ କରବାର୍କେ ପଡୁଛେ, ଦେଖୁଥିବେ। ଆଉ ବେଶୀ ଟାଣ୍ ବି ନାଇନ କି ବେଶୀ ପତଲା ବି ନାଇନ, ଆପଣମାନେ ଦେଖିକରି ଜାନିପାରୁଥିବେ ସମସ୍ତେ। ଆଉ କାଣା କହେମି ମୁଇଁ ଆପଣମାନଙ୍କୁ, ଦେଖିଲେ ତ ଆପଣମାନେ। ଆଉ ତ ଚାଲୁନ୍ ବନାମା, ତାର୍ ପ୍ରୋସେସିଂ କେନ୍ତା କରି ବନାମି ଯେ ମୁଇଁ ଦେଖଉଛେଁ ଆପଣମାନଙ୍କୁ। ଏଟା ଟିକେ ବାଗିର୍ ଥଣ୍ଡା କରିଦେଉଛେଁ, ତଲେ ରଖିକରି ବାହାରକେ ଆନି ପକେଇଛେଁ, ଇନ ଫ୍ୟାନ୍ ଚଲେଇ ଦେଇଛେଁ। ଆଉ ଟିକେ ଥଣ୍ଡା କରିଦେଉଛେଁ। ଥଣ୍ଡା ନି କଲେ କାଣା ହେବା, ଯେନ୍ ମେସିନ୍ ଥି ଦେମା, ମେସିନ୍ ତତବା, ଆଉ ଯେନ୍ଟା କି ଧରିକରି ଆମେ କରି ନାଇଁ ପାରୁଁ। ଏଟା ଜରି ବି ତାର୍ ମାନେ ଯେନ୍ ଜରି ଥି ଏଟା ଇ ପାପଡ଼ଟା ବନାବାର ଅଛି, ସେ ଜରି ବି ତାର୍ ମାନେ ଲେପ୍ସି ଯିବା, ମାନେ ପୁଡ଼ିଗଲା ଟାଇପର ହେବା। ବେଲେ ହେଥିର ଲାଗି ଟିକେ ଟିକେ ଏନ୍ତା ତଲୁ ଉପର, ଉପର ତଲ୍ କରିଦେଲେ ଥଣ୍ଡା ହେଇଯିବା। ହେଥିର୍ ଲାଗି ମୁଇଁ ଆପଣମାନକେ କହୁଛେଁ କି ଇ ହିସାବରେ କରବେ। ଆଉ ଇହାଦେ ଏକା ପଟି ବିଛାମା, ପଟି ବିଛାଲା ପରେ ସେଥିରେ ଏକା ଦେଇଦେମା ଜରି ଗୁଟେ, ବେଲେ କାଣା ହେବା, ଭଲସେ ଶୁଖବା। ଆଉ ଖାଲି ଜରିରେ ନାଇଁ ରଖବେ ତଲେ, ତଲେ ଜାଗାରେ ଖାଲି ଜରିରେ ରଖଲେ ଭଲସେ ଉସ୍କେନି। ହେଥିର୍ ଲାଗି ପଟି ଗୁଟେ ଦେବେ, ପଟିର୍ ଉପରେ ସେଟାକେ ଜରି ଗୁଟେ ଦେବେ, ବେଲେ ଠିକ୍ ସେ ତାର୍ ମାନେ ଏଇଟା ଆପଣଙ୍କର ପାପଡ଼ଟା ଭଲ୍ କରି ବନବା ବି, ଆପଣ ଯେତେବେଲେ ଖୁଲବେ ଆରାମସେ ଖୁଲବା। ଆଉ ଆଜି ତ ବର୍ଷା ବି ହେଇଗଲାନ, ତ ଆମକୁ ବହୁତ ମୁସ୍କିଲ ହେବା ଏଇଟା ଶୁଖାବାର୍ ଲାଗି। ବନାଲା ବେଲେ ବହୁତ ଖରା କରିଥିଲା ତ ବନେଇଦେଲୁ, ଆଜି ବର୍ଷା ହଉଛେ ଇହାଦେକା, ତ ଫେନ୍ରେ ବି ଶୁଖି ଯାଇପାରେ, ମେ ବି, କହି ନାଇଁ ପାରେ ମୁଇଁ। ତ ଦେଖମା କାଣା ହେବା ଯେ। ଦେଖୁନ୍, ଜରିକେ ପୁରା ପଟିର ଉପରୁ ପୁରା ତଲ୍ ତକ୍ ପୁରା ଦିଆ ହେଇ ଦେଇଛେ। ଆଉ ତେହେରୁ ଇଟା ବତାମି, ଦେଖୁନ୍, ଆଉ ଇଟା କଲା ବେଲେ କିନି ଜଣେ ତେଲ୍ ହାତ୍ ହେବେ, ଦୁଇ ଲୋକ୍ ତେଲ୍ ହାତ୍ ହେଲେ କିନି କାଣା ହେସି, ଯେତେବେଲେ ଆମେ ମେସିନ୍‌ରେ ଏକା ବନଉଥିସୁଁ ନା ପାପଡ଼ଟା, ବେଲେ ହାତ୍ କିନି ତାର୍ ମାନେ ହାତୁ ପଲେଇ ଯାଉଥିସି, ସେଟା ସଲ୍ଡି ଯାଉଥିସି। ବେଲେ ହେଥିର୍ ଲାଗି ଜଣେ ଇଟା କରବେ, ଏଟା କହୁଛନ୍ ମତେ, ଯେ ହଉ ଜଣେ ତେଲ୍ ହାତ୍ ହେମା, ନାଇଁ ତ କଲା ବେଲେ ପ୍ରୋବ୍ଲେମ୍ ହେବା ବେଲେ ଯେ ମୁଇଁ କହେଲି ତମେ ତେଲ୍ ହାତ୍ ହୁଅ ଆଉ ମୁଇଁ କରମି। ଆଉ କଲା ବେଲେ ତ ବହୁତ୍ ମେହନତ୍ ଲାଗ୍ସି, ବେଲେ ତାକର୍ ଏଜ୍ ହେଲାନ ଯେହେତୁ, ମୁଇଁ ତମେ ତେଲ୍ ହାତ୍ ହେଇକି ଇଟା ଭରତେଲ୍ ଯ ଆଉ ମୁଇଁ ବନାତେଲ୍ ଯିମି ବୋଲଛେ। ଏଟା ଦେଖୁନ୍ ମେସିନ୍ ଥି, ଆଉ ଯାହାକେ ଯେନ୍ ଛାଞ୍ଚ ଭଲ୍ ଲାଗ୍ବା ସେ ଛାଞ୍ଚରେ କରବେ। ତ ଆମକୁ ଯେନ୍ ଛାଞ୍ଚ ଭଲ୍ ଲାଗଲା ପତଲାଟା, ତ ସେ ଛାଞ୍ଚରେ ଆମେ କରିଛୁଁ। ଦେଖି ପାରୁଥିବେ ଆପଣମାନେ, ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅଟା ଛାଞ୍ଚ ଦେଇଛେ। ଆପଣ ଚାହିଁଲେ ଯେନ୍ ଛାଞ୍ଚରେ କରବା, ଏଟା ତ ସବକିରର୍ ଘରେ ଆଭେଲେବୁଲ୍ ହେ, ମାର୍କେଟରେ ବି ଆଭେଲେବୁଲ୍ ହେ। ବଟ୍ ଆମର୍ ଘରେ ଇଟା ଅଛେ, ଆମେ ଏଥିରେ କରୁଛୁଁ। ଆଉ ଗୁଟେ ଗୁଟେ ପ୍ଲାଷ୍ଟିକ୍‌ର ମିଲୁଛେ ବି ଆଜିକାଲି, ଯେନ୍ଟା କି ଲୋକ୍ ପ୍ଲାଷ୍ଟିକ୍‌ରେ ବି କରୁଛନ୍, କିନ୍ତୁ ଆମେ ଏଥିରେ କରସୁଁ। ଏଥିରେ ବି ବହୁତ ବଢ଼ିଆ ହେସି, ଏଥିରେ ଗାଣ୍ଠିଆ ବି ବନେଇ ହେସି, ବହୁତ କିଛି ବନେଇ ହେସି। ତ ହେଥିରେ ଭରତେଲ୍ ଯିବେ। ଦେଖୁନ୍, ହେନୁ କାଢ଼ି କାଢ଼ି କରି ତ ବି ଟିକେ ଟିକେ ତତୁଛେ ତେଲ୍। ତ ବେଶୀ ନି ତତବା, ଷ୍ଟାର୍ଟିଂରୁ ଯେତେ ତତୁଥିଲା। ମସ୍ତ ହେଇକରି ହେଇଛେ ବୋଇଲେ ମତେ, ଠିକ୍ ହେଇଛେ ବୋଇଲେ, ମାନେ ନା ଟାଣ୍ ହେଇଛେ ନା ଗେଦଗେଦା ହେଇଛେ। ଗେଦଗେଦା ହେବା, ସରି, ଗେଦଗେଦା ହିଁ କରବେ ଆପଣମାନେ, ପୁରା ପେନ୍ ନି କରବେ କି ଟାଣ୍ ନି କରବେ, ଗେଦଗେଦା କରବେ ବେଲେ ଯାଇକି ଇଟା ଭଲସେ ହେବା, ନାଇଁ ତ ଆପଣଙ୍କର ପୁରା ତାର୍ ମାନେ ମେହନତଟା ବୃଥା ପଲେଇଯିବା। ହେଇ ହିସାବରେ ଆପଣମାନେ ଇଟା କରିତେଲ୍ ଯିବେ। ଆପଣ ଯେତେବେଲେ ଏକା କରବେ, ସବୁଆଡୁ ଧ୍ୟାନ ଦେବେ, ନାଇଁ ତ ଆମେ ଧ୍ୟାନ ନାଇଁ ଦେଇକରି ଜିନିଷ୍ କରସୁଁ, କେତେଟା ଜିନିଷ୍ ଆମର୍ ବରବାଦ୍ ହେଇଯାଏସି, ଯେନ୍ଥିରେ ମେହନତ୍ ବି ଯାଏସି, ତାର୍ ସାଙ୍ଗେ ଜିନିଷ୍ ବି ବରବାଦ୍ ହେସି। ତ ଚାଲୁନ୍, ମୁଇଁ କରି କରି ଆପଣଙ୍କୁ ବତଉଛେଁ, ମୋର୍ ଇ ଛାଞ୍ଚରେ କେନ୍ତା ହେବା ଦେଖୁନ୍। ଆଉ ମସ୍ତ ହେଇଥିଲା। ମୁଇଁ ଯେତେବେଲେ କଲି, ମୋର୍ ହାତ୍ ଟିକେ ଛେଙ୍କି ହେଇଯାଉଛେ, ସରି। କାଏଁ ହେଲା କି କ୍ୟାମେରା ରଖିଥିବେ ଗୁଟେ ନ, କରୁଥିବେ ଗୁଟେ ନ, ଆଉ ବେଲେ ଜାନି ନି ହୁଏ, କିଛି ଗୁଟେ ଏନ୍ତା କାମଟେ କରୁଥିଲେ। ଦେଖୁନ୍, ପୁରା ମସ୍ତ ହଉଛେ, ଯେନ୍ତା ହେବାର୍ କଥା ମୁଇଁ ଭାବିଥିଲି ହେନ୍ତା ହିଁ ହଉଛେ। ଦେଖତେଲ୍ ଯାଉନ୍ କେନ୍ତା କେନ୍ତା ହଉଛେ ଯେ। Hello everyone, welcome to JF Fast Food Corner. ତ ଆମର୍ ଇଟା ନୂଆ ଦୁକାନ ଏ। ଦେଖୁନ୍, ଆମର୍ ବେଲେ ସାଙ୍ଗର, ସାଙ୍ଗ ହଉଛେ ନିଜର୍ ବେଲେ ତ ଆମର୍ ହିଁ ଦୁକାନ ଏ। ତ ଦେଖୁନ୍ ଫାଷ୍ଟ ଫୁଡ୍ ଦୁକାନକେ। ଆଉ ଇଟା ଆମର୍ ଯେନ୍ ଦୁକାନଟା ଅଛେ, ଆମର୍ ଚର୍ଚ୍ଚର ସାଇଡ୍‌ରେ ଜଷ୍ଟ ଅଛେ, ପୁରା କଚେରୀ ଛକରେ ଅଛେ। ଆଉ ନୂଆ ଖୋଲା ହେଇଛେ ଇଟା। ତ ସବୁ ଆଇଟମ୍ ମାନେ ଆପଣମାନେ ପାଇବେ ଆମର୍ ଇନ ଆସିକରି, ସବୁ କିଛି ଏଭେଲେବୁଲ୍ ଅଛେ। ତ ମୁଇଁ ଆପଣମାନଙ୍କୁ କହୁଛେଁ, ଦେଖତେଲ୍ ଯାଉନ୍ ଯେନ୍ ଯେନ୍ ଜିନିଷ୍ ମାନେ ତାମାନେ ଫାଷ୍ଟଫୁଡ୍ ଦୁକାନ ମାନକେ ମିଲସି, ଆମର୍ ଏ ଦୁକାନରେ ସବୁ ମିଲସି। ଆଉ ଯେହେତୁ ଟିକେ ଲେଟ୍ରେ ଯାଇଥିଲୁ ବୋଇଲେ ଅଧା ଜିନିଷ୍ ସରି ବି ବସିଥିଲାନ। ଆଉ ସଣ୍ଡେ ଦିନ ବହୁତ ଜଲ୍ଦି ବିକ୍ରି ବି ହେଇଯାଏସି। ମୋବାଇଲ ନମ୍ବର ଦେଖି ପକଉନ୍, ଯାହାକେ ଦରକାର ଥିବା ଫୋନ୍ ବି କରିପାରବେ ଆଉ ଯାଇକରି ଖାଇପାରବେ। ସବୁ କିଛି ବନୁଛେ, ଫଟୋରୁ ଆପଣମାନେ ଜାନୁଥିବେ, ମଞ୍ଚୁରିଆନ, ରୋଲ, ଚାଉମିନ ସବୁ କିଛି ମିଲୁଛେ। ଆଉ ଇଟା ଯେନ୍ ଦୁକାନଟା ଜଷ୍ଟ 2-3, 5-6 ଦିନ ଖୁଲା ହେଇଥିଲା, ଲକଡାଉନ ହେଲା, ଫେର୍ ଆଜିରୁ ଷ୍ଟାର୍ଟ ହେଇଛେ। ତ ଆପଣମାନେ ଆସିକରି ଇନ ଖାଉନ୍ ଯାଉନ୍ ଆମର୍ ଦୁକାନ ନୁକା। ଆଉ ଇଟା ନାଇଁ ଭାବବେ କି ଦୁକାନର ଲାଗି ଇଟା ଭିଡିଓ ବନଉଛେ, ଇଟା ସେଟା ନାଇଁ। ନିଜର ଦୁକାନ ଥିଲେ ତ ନିଜକୁ ବନାବାର୍ କେ ହିଁ ପଡସି। ତ ମୁଇଁ ହେଥିର୍ ଲାଗି ଯାଇଥିଲି ତ ବନାଲି। ଆଉ ସମସ୍ତେ ନିଜର ଲୋକ୍ କେନ୍ତା କରି ଆଗକେ ଯାଉନ୍ ବୋଲିକରି ସମସ୍ତେ ଚାହେସନ୍। ତ ମୁଇଁ ବି ଚାହେମି, ଯେହେତୁ ଆମର୍ ନିଜର ଚ୍ୟାନେଲ୍ ଆଉ ନିଜର ଦୁକାନ ଏ, ତ ହେଥିର୍ ଲାଗି ଦେଖଉଛେଁ। ତ ପ୍ଲିଜ୍ ଆସବେ ଆପଣମାନେ କଚେରୀ ଛକ୍କେ, ଫେନ୍ସି କଟେଜ୍ ଯେନ୍ ଅଛେ ତାର୍ ତଲେକା ଅଛେ ଇ ଦୁକାନଟା। ଆଉ ଆମର୍ ଚର୍ଚ୍ଚ ତ ଜାନିଛନ୍, ଚର୍ଚ୍ଚର ସାଇଡ୍ରେ ଅଛେ। ତ ଆପଣମାନେ ଆସବେ, ଖାଇବେ। ଦେଖୁନ୍, ବସବାର୍ ଲାଗି ବି ମସ୍ତ ସିଷ୍ଟମ୍ ଅଛେ, ବସିକରି ଆପଣ ଖାଇପାରବେ। ଫ୍ୟାମିଲି ବି ଆସିକରି ଇନ ମସ୍ତ ଖାଇପାରବେ। ଇଟା ଯେନ୍ ଜାଗାରେ ଅଛେ, ମସ୍ତ ଜାଗା ବି ଅଛେ। ଆଉ ଆରାମସେ ଖାଇ ପିଇ କରି ଆପଣମାନେ ଇନୁ ଯାଇପାରବେ। ଆଉ ଯେ ଯେ ଖାଇବେ ଇନକେ ଆସିକରି ମତେ କମେଣ୍ଟ ବି କରବେ କି ଆମର୍ ଇ ଦୁକାନର ସବୁ ଆଇଟମ୍ କେନ୍ତା ଲାଗଲା ଆପଣମାନଙ୍କୁ। ତ ମୁଇଁ ଭାବୁଛେ ଆପଣମାନେ ପକ୍କା ଆଇବେ ଆମର୍ ଇ ଦୁକାନକେ ଆଉ ଖାଇ ପିଇ କରି ଯିବେ। ଆଉ ତ ଠିକ୍ ଅଛେ, ଆଜିର ବ୍ଲଗ୍ ଏତ୍କିରି ଏ। ଆପଣମାନେ ଦେଖଲେ, ଯେତେ ଜିନିଷ୍ ଦେଖାଲି, କେନ୍ତା ଲାଗଲା କହେବେ। ମୁଇଁ ଇନ ବସିଛେଁ ଆଉ ଖାଇମି ଆଉ ଯିମି। ଆଉ ଖାଇବାରଟା ବି ବହୁତ ବହୁତ ଟେଷ୍ଟ ବି ବନିଥିଲା। ଯେହେତୁ ମୁଇଁ ଭଏସ୍ ଓଭର୍ ଦଉଛେଁ ତ ଆଘରୁ ଖାଇ ନେଇଛେଁ, ତ ହେଥିର୍ ଲାଗି କହୁଛେଁ ମସ୍ତ ଲାଗଲା। ଆଉ ଏଇଟା ଆମେ ଦୁହି ଜଣ ଇହାଦେ ଯିମୁ, ଖାଇ ପିଇ ସାରଲୁନ ବୋଇଲେ ଯିମୁ। ଆଉ ତ ପ୍ଲିଜ୍ ଆସବେ, ଭିଜିଟ୍ ଟିକେ କରି କରି ଯାଉନ୍। ସବୁ ଜାଗାକେ ଗଲେ ଭଲ୍ ଲାଗ୍ସି। ବହୁତ ପ୍ରକାର ଜାଗା ଯିମା, ବହୁତ ପ୍ରକାର ଜିନିଷ୍ ଖାଏମା, ସବକିର ଟେଷ୍ଟ ଅଲଗ୍ ଅଲଗ୍।